ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ପ୍ରୀତି ସ୍ୱାଗତ କରୁଛେ ଆପଣମାନକେ ଆମର ଚ୍ୟାନେଲ୍ ସୁନ୍ଦରଗଡ଼ି ବ୍ଲଗ ମିଷ୍ଟର ମିସେସ୍ ସାହୁକେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଛୁଆ ପିଲା ଲାଗି ଏନ୍ତା ହେଇଯାଇଛେ ବେଡ୍‌ଟା। ଆଉ ଯେନ୍‌ମାନେ ଯଦି ସବସ୍କ୍ରାଇବ୍ ନିହା କରନ୍ ବେଲେ ପ୍ଲିଜ୍ ଯାଇକିନା ସବସ୍କ୍ରାଇବ୍ ବି କରିଦଉନ୍। ଆଉ ସବସ୍କ୍ରାଇବ୍ କଲା ବେଲେ ସାଇଡ୍‌ର ବେଲ୍ ଆଇକନ୍‌କେ ବି ପ୍ରେସ୍ କରବେ, ଯେନ୍‌ଥି ଦ୍ୱାରା ମୁଇଁ କିଛି ନୂଆ ଭିଡ଼ିଓ ଅପଲୋଡ୍ କଲେ ନୋଟିଫିକେସନ୍ ଯିବା, ଆପଣମାନେ ଜଲ୍ଦିରୁ ଦେଖିପାରବେ। ଆଉ ସକାଲୁ ସକାଲୁ କିଛି ବି ଆଜ୍ ଭିଡ଼ିଓ ସୁଟ୍ ନି କରି, କାଏଁ ଯେ ଏନ୍ତି ଆଜ୍ ସମସ୍ତେ ପୁରା ଲେଟ୍‌ରେ ଉଠଲୁ। ଆଉ ରାତି ମାନେ 10:30 ବଜେ ଏନ୍ତା ଆସ୍‌ଲୁ ବିହା ଘରନୁ। ତାରପରେ କିନି ଆଉ କିଛି ସୁଟ୍ ନି କରି, ବାବୁ ବି ଆସି ଯାଇଥିଲେ ଆମର ଆସ୍‌ବାରିକେ। ତ ସେ ଆସ୍‌ଲେ ତ ଏନ୍ତା ସମସ୍ତେ କିନି ଉପରେ ଶୁଇଥିଲୁ ଆମେ, ଛାତ ଉପରେ କହ ବେଲେ, ସେନେ କଥାବାର୍ତ୍ତା ଲାଗୁ ଲାଗୁ କିନି 12:30 ହେଇଗଲା, 12:30, 1 ପାଖାପାଖି ହେଇଗଲା। ତାରପରେ ଶୁଇଲୁ। ତ ଏନ୍ତି ସମସ୍ତେ ପୁରା ଲେଟ୍‌ରେ ଉଠଲୁ। ଫିର୍ ନାସ୍ତା ପତର ବି କିଛି ଆଜ୍ ବନାବନି ବି ନି, ଲେଟ୍‌ରେ ଉଠବାର୍ ଚକ୍କରରେ। ଫିର୍ କାଁ କାଣା ଆନ୍‌ଲୁ ହେନ୍ତା ବାହାରୁ, ଖାନା ପିନା କଲୁ। ଆଉ ବସିଛୁଁ, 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 ଏତେ ଗରମ ଲାଗୁଛେ। ଟିଭି ରୁମ୍ ନେ ପୁରା କୁଲର ଫୁଲର ନେଇକରି ହେନ୍ତା ସମସ୍ତେ ସେନେ ନ ତଲେ ବସିଛୁଁ। ମୁଇଁ ଦେଖାବି ଯେ କେନ୍ତା ସେଟିଂ କରିଛୁଁ ହେଟା ନେ ଯେ, ମାନେ ପୁରା ରୁମ୍‌କେ ବନ୍ଦ କରିକିନା ସେନେ ସଭେ ପୁରା ବସିଛୁଁ, ବହୁତ ବଢ଼ିଆ ଲାଗୁଛେ। ଆଉ ଗୁଟେ ଗୁଟେ ଟାଇମ୍ ଥିସି, ଯେନ୍ ଟାଇମ୍‌ଟା କି ମାନେ ଫ୍ୟାମିଲି ଟାଇମ୍ ଥିସି, ତ ହେତେବେଲେ ନା ସୁଟ୍ କରବାର୍ ଲାଗି କିଛି ବି ଇଚ୍ଛା ନି ହୁଏ, ଜଷ୍ଟ ଏନ୍ଜୟ କରବାର୍ ଲାଗି ମନ୍ ଲାଗ୍‌ସି। ତ ହେଥିଲାଗି ମୁଇଁ ସକାଲୁ କିଛି ବି ଆଉ ସୁଟ୍ କରି ନି ପାରଲି ଗା। ଆଉ ଆଜି ରନ୍ଧା ବଢ଼ା ମା କଲେ, ମାନେ ଭାତ ବନେଇଛୁ ଆଉ ମାଛ ବନା ହେଇଛେ। ମାଛଟା ସେ ଫ୍ରାଏ କରିଦେଲେ ଆଉ ଝୋଲଟା ମୁଇଁ କରିଛେଁ। ଏଖେନ୍ ତାପରେ ବରି ବୁରା ଭାଜୁଛନ୍, ଖାନା ପିନା ନିହା ହୁଏନ। ଏଟା ହେଇଛେ 12:40, ହଁ, 12:48 ହେଇଛେ ଏଇଟା। ତ ଏଖେନ୍ ଖାନା ପିନା ବି କରମୁ। ଆଉ ଫିର୍ ଏଖେନ୍ ଯେନ୍ ଯେନ୍‌ଟା ହଉଛେ, ତାରପରେ ମୁଇଁ ସବୁ ଆପଣଙ୍କ ସାଙ୍ଗେ ସେୟାର କରିଦେଇଛେ। ସକାଲୁଆ କିଛି ହେଥିଲାଗି ମାନେ ଜଷ୍ଟ ଏନ୍ଜୟ କରୁଥିଲୁ ସମସ୍ତଙ୍କ ସାଙ୍ଗେ, ଭାଞ୍ଜି ଦୁଇଟା ବି ଆସିଛନ୍, ତ ହେଥିଲାଗି କିଛି ବି ସୁଟ୍ କରିକେ ନି ହେଲା। ବାକି ଏଖେନୁ ଯାହା ଯାହା କରୁଛୁ, ମୁଇଁ ସବୁ ଆପଣଙ୍କ ସାଙ୍ଗେ ସେୟାର କରୁଛେ। ତ ବନି ରହୁନ୍ ବ୍ଲଗ୍‌ରେ ଆପଣମାନେ। ବିହା ଘର ବୁଲା ସରଲା, ଆଉ ବହୁତ ଦିନୁ ଆମେ ଘରକେ ବି ନି ଆସ୍‌ନୁ, ତ ଘରେ ବି ଫ୍ୟାମିଲି ଟାଇମ୍ ଏଇଟା, ତ ମଜା ଲାଗୁଛେ ପୁରା। ଆଉ କାଁ କହେବି, ହଁ, ବିହାଘର ମାନକେ ବହୁତ ସାରା ରିଲେଟିଭ୍ ମାନକେ ଭେଟଲି, ଆଉ ମାନେ ବହୁତ ମାନେ ମୋର୍ ଯାହା ଯାହାକେ ମୁଇଁ ନି ଚିହ୍ନିଥିଲି, ସେମାନେ ବାକି ଭିଡ଼ିଓ ଜରିଆରେ ମତେ ଚିହ୍ନିଛନ୍। ତ ସବୁନେ ପଚରାନ୍, "ତୁମେ ସେ ଉଜ୍ଜଳପୁରର ନା, ସେ ଭିଡ଼ିଓ ବନାସ ଯେ?" ବହୁତ ଖୁସ୍ ଲାଗ୍‌ସି ସବୁ ଜିନିଷଟା ଶୁନଲେ। ତ ଆଉ କାଁ କହେବି, ହେଇଗଲା ଏତ୍‌କି। ଆଉ ବିହାର ବ୍ଲଗ୍ ମାନେ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ସବୁ କମେଣ୍ଟ ମାନେ ମୁଇଁ ପଢୁଛେ ସମସ୍ତଙ୍କର, କିଏ କାହାକେ ଚିହ୍ନିଛନ୍ କାଣା, ସମସ୍ତେ କମେଣ୍ଟ କରୁଛନ୍, ମୁଇଁ ସେଟାକେ ଚିହ୍ନିଛେଁ, ସେଟା ସେ ଏନ୍ତା ଏନ୍ତା କହିକରି। ତ ଗୁଟେ ଗାଁକେ ଯିବେ ତ ସେନେ ଯେନ୍ତା ହେଲେ ସମସ୍ତଙ୍କେ ଭେଟି ହେସି, ଆଉ ସମସ୍ତେ ପ୍ରାୟ କାଣା ଦୁନିଆ ଗୋଲ, ତ ସଭେ ସମସ୍ତଙ୍କେ ଚିହ୍ନି ବି ଥିସନ୍ କହ। ତ ଠିକ୍ ଅଛେ, ଚଲୁ ମୁଇଁ ଟିକେ ସିଆଡ଼େ ମା ସାଙ୍ଗେ ହେଲ୍ପ କରସି, ତାରପରେ ଫିର୍ ଆପଣଙ୍କ ସାଙ୍ଗେ ଭେଟ୍ ହଉଛେ। ଏଟା ମୁଇଁ ଆପଣମାନକେ କହୁଥିଲି କି ଆସ୍‌ଲୁ କି ନି ଆସ୍‌ଲୁ ବୁଲବାର୍ ଲାଗି ଏଟା ବାହାରି ଗଲୁ ବୋଲିକରି। କାଏଁ ଯେ ଯେନ୍‌ମାନେ ଆମର୍ ଭିଡ଼ିଓ ମାନେ ଦେଖିଛନ୍ ଆଗରୁ, ସେମାନେ ଜାନିଥିବେ କି ଆମେ ଘରେ ଥିଲା ବେଲେ ଟିକେ ଟାଇମ୍ ମିଲେ କି କେନ୍ତା ବୁଲବାର୍ ଲାଗି ଭାଗୁଁ ଯେ। ଆଉ ଯଦି ନିହା ଦେଖନ୍ ଆଗର୍ ଭିଡ଼ିଓ ମାନେ ତ ପ୍ଲିଜ୍ ଯାଇକିନା ଦେଖୁନ୍। ଆଉ ଏଟା ଗାଡ଼ିର ସାଉଣ୍ଡ ବହୁତ ଜୋର ହଉଥିଲା, ମୋର୍ ଭଏସ୍ କିଛି ବି ଶୁନେଇ ନି ଦଉଥିଲା ବୋଲିକରି ମୁଇଁ ମ୍ୟୁଟ୍ କରିଦେଇଛେଁ। ତ ଯେନ୍ତା କହିଲି ଆଗରୁ ଏନ୍ତା ବୁଲୁଥିଲୁ ବୋଲିକରି, ତ ଏଖେନ୍ ଏଟା ଟାଇମ୍ ମିଲଲା ବେଲେ ଆଉ ହେନ୍ତେ ହିଁ ଟିକେ ସପିଂ ବି କରବାର୍ ଥିଲା। ତ ଯାଉଁ ବୁଲି ବୁଲା କରି ବି ପଲେଇ ଆସ୍‌ମା ବୋଲିକରି ଭାବଲୁ। ଆଉ ହେନ୍ତେ ହିଁ ଟିକେ ଇଭିନିଂ ବି ହେଇଯାଇଥିଲାନ, 6:30 କେତେ ହେଇଯାଇଥିଲାନ। ବେଲେ ଆମେ ଭାବଲୁ ଫାର୍ଷ୍ଟ ଟିକେ ଘିନା କିନା କରି ପକଉଁ। ଆଉ V2 card ନେ ଏଟା ଯାଇଛୁଁ ଆମେ। ଇନେ ଦେଖିଥିଲୁ ଆମେ, ନେକ୍ସଟ ଟାଇମ୍ ଯେତେବେଲେ ଆସିଥିଲୁ ଫର୍ମାଲ ପ୍ୟାଣ୍ଟ ମାନେ, ତ ହେଇଟା ନ ଦେଖବାର୍ ଲାଗି ଆସିଛୁଁ। ଆଉ ଇନେ ଭଲ୍ ଲାଗିଥିଲା ହେତ୍‌କି ବେଲେ ଦେଖିଥିଲୁ ତ। ଫିର୍ ଇନେ ଫାର୍ଷ୍ଟ ଯାଉଁ, ଯଦି ପସନ୍ଦ ଲାଗ୍‌ବା ତ ନେକ୍ସଟ ଅଲଗା ନେକି ଯିମା ବୋଲିକରି ଭାବଲୁ। ଆଉ ଏଟା ବାବୁ ତାଙ୍କର୍ ଲାଗି ଦେଖା ଦୁଖି ଏଟା କରୁଛନ୍। ମତେ ଇନୁ କିଛି ବି ନେବାର୍ ନି ଥିଲା। ଆଉ ଏଟା ଆମର୍ ସରଲା ସପିଂ। କିନା ସରଲା, ବାକି ତାଙ୍କର୍ ସପିଂ ସରିଛେ, ମୋର୍ ସପିଂ ଷ୍ଟାର୍ଟ ହିଁ ନି ହୁଏ। ସୁନ୍ଦରଗଡ଼ ବି ସୁନ୍ଦର ହେ ଆମର। V2 card ନୁ ବାହାରି କରି ଆମେ ସୁପର ମାର୍କେଟରେ ଆସ୍‌ଲୁ। ସୁପର ମାର୍କେଟ ଆସ୍‌ବାର୍‌କେ ଆମକେ 7, 7:30 ହେଇଗଲା। ଏତ୍‌କି ଟାଇମ୍‌ରେ ଏତେ ଜୋର ପବନ ଧୁକା ହେଲା ନି କହୁନ୍, କିଛି ବି ଘିନା କିନା ଆଉ ନି କରି। ହମନେ ଲାଇନ୍ ନି ନ ବେଲବୁଡ଼ାନୁ, ଆମେ ସୁନ୍ଦରଗଡ଼ ତରସର ଆଇଛୁ ନା କାଁ ଘରକେ? ଆଉ ବିଲକୁଲ ବି ନି ଦିଶେ, ପୁରା ଅନ୍ଧାର ଅନ୍ଧାର, ଲାଇନ୍ ନି ନ ବିଲକୁଲ ବି। ଆଉ ବଲ୍ବ ମାନକେ ଚାର୍ଜ ବି ନି ନ। ବେଲେ ଏଖେନ୍ କିଛି ବି ସୁଟ୍ କରି ନି ହେବାର୍, ତ ବ୍ଲଗ୍‌ଟାକେ କାଲ୍‌କେ କଣ୍ଟିନ୍ୟୁ କରବି। ଆଜିର୍ ବ୍ଲଗ୍‌ଟା ଇନେନ ଏତ୍‌କି ନ ସୁଟ୍ କରିଛେଁ, ଆଉ ସୁଟ୍ କରିବି, ବିଜଲି ମାରୁଛେ ସିଆଡ଼େ, ଆଉ ଏତେ ଜୋର୍ ପବନ ଧୁକା ହଉଛେ ଯେ ନି କହ ପୁରା। ଆଉ ସୁନ୍ଦରଗଡ଼ନୁ କାଁ କାଣା ଆନଲୁ ବେଲେ କିଛି ବି ହେନ୍ତା ନି ଆନି, ଖାଲି ତାଙ୍କର୍ ଲାଗି ଯାହା ଘିନଲୁ ଆଉ ପୁରା ତୁରନ୍ତ ନ ପଲେଇ ଆଇଲୁ। ପୁରା ପବନ ଧୁକା ଏତେ ଜୋର୍, କେନ୍ତା ମୁସ୍କିଲ ସେ ହେଇଛେ ଘୁଏରେ ପୁରା। ଆସିକି ଏଇଟା ରନ୍ଧା ବଢ଼ା, ଲାଇଟ୍ ଦେଖି ଦେଖି, ମୋବାଇଲ ଟର୍ଚ ଦେଖି ଦେଖି କରି କାନ୍ଦୁଛୁ। ଟିକେ ଦେଖ ଟିକେ, ତୁମେ ଥକି ଗଲନ କି? ପୁରା ଅନ୍ଧାର ଏକା। କାଲି ଭିଡିଓଟାକେ କଣ୍ଟିନ୍ୟୁ କର୍ମା ଫିର୍ ସକାଲୁ। ଆଉ ଏଇଟା ନେକ୍ସଟ ଡେ ମର୍ଣ୍ଣିଂ, ମାନେ 16 ତାରିଖ ଦିନ, ସୋମବାର ଦିନ ଏଇଟା ବାହାରି ଗଲୁ ଆମେ ମନ୍ଦିର ଟିକେ ଯିବାର୍ ଲାଗି। ଘରକେ ଆସିଛୁଁ ଯେହେତୁ, ଆମର ପାଖେ ଅଛି ବେଲସରା ମନ୍ଦିର। ଆପଣମାନେ ଜାନିଥିବେ ଉଜଲପୁର ଯେନ୍ ପାଖର ଆନ୍ ସମସ୍ତେ, ଉଜଲପୁର ପାଖେ ଅଛି ବେଲସରା। ତ ସେଇ ନିକେନ ଏଇଟା ଆମେ ଟିକେ ଯାଉଛୁଁ। ଶନିବାର ଦିନ ଜମା କରାହେଇଛି। ସକାଲେ ଏଖେନ୍ ଦେବା। ଆମେ ଆସିଛୁଁ ଏଟା ବେଲସରା ମନ୍ଦିର। ଦର୍ଶନ କରି କରି ଆସଲା ପରେ ବି ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ବାହାରେ ବସିଛୁ ନ, ପୂଜା ନିହା କରମା। ଅଭିଷେକ ହଉଛେ ଗୋଟେ। ଅଭିଷେକ ହଉଛେ ବୋଲେ 10-15 ମିନିଟ୍ ଟିକେ ୱେଟ୍ କର କହିକିରି କହିଲେ ବୋଲେ ଏଟା ବାହାରେ ଟିକେ ବସି ଯାଇଛୁ ମନ୍ଦିର ସାମନା ମାନେ। ଆଉ ବେଲସରା ମନ୍ଦିର ମାନେ ମୁଇଁ ପୁରା ଭିଡିଓଟା ଅପଲୋଡ କରି ସାରିଛେନ, ଯଦି କେହି ନିହା ଦେଖନ୍ ବେଲେ ଯାଇକିନା ଜଲ୍ଦି ନୁ ଦେଖୁନ୍ ସେ ବ୍ଲଗ୍‌ଟାକେ ବି। ବେଲସରା ମନ୍ଦିର କେହି ନିହା ଦେଖନ୍ ଯଦି ବେଲେ ବି ଦେଖିପାରବେ, ଜାନିପାରବେ କେନେ ଅଛି କାଣାଟା। ଟିକେ ୱେଟ୍ କରୁନ୍, ପୂଜା ସରଲା ପରେ ଫିର୍ ପୂଜା କରିକିରି ଯିମୁ ଆମେ। ଫିର୍ ଆମକେ ଇନୁ ଗଲା ପରେ ଫିର୍ କୁତରା ଯିବାର ଅଛି ରିଟର୍ନ। କରି ସାରିଦେଲୁ। ଆସ। ପଲେଇ ଗଲେନ, ମୁଇଁ ପଛରେ ଡାକୁଛି। ବୁଲି ପକାଲୁ। ଏଖେନ୍ ବାହାରମୁ। ଗଲେ ଫିର୍ ଜଲ୍ଦି ଯିବାର ଅଛି ଆମକେ। ମନ୍ଦିର ମାନେ ଆଜ୍ ଅଭିଷେକ ଅଛେ ଏଠାନେ, ତ ସଫା ସୁତରା ସବୁ କରୁଛନ୍। କାଁ କହିଲ? ଅଭିଷେକ ଅଛେ ବୋଲିକିରି ଇଟା ବାହାରେ ବି ଦୁକାନ ଦୁକନି ସବୁ ମରଉଛନ୍। ଆଉ ତାରପରେ ମନ୍ଦିର ନୁ ଆସଲା ପରେ ଘରନୁ ଏତେ ଜଲ୍ଦି ବାହାରଲୁ, ଆଉ କିଛି ବି ସୁଟ୍ କରି ନି ହେଲା, ବହୁତ ହିଁ ଜଲ୍ଦି। ମଜା ପାଖେ ଠିଆ ହେଇଛୁ, ସିଆଡ଼ୁ ଆଇଲୁ, ଇଆଡ଼େ ଯିବାର ଅଛେ। ବାକି ଆମେ ଏଇନା ମାନେ ସେ ଜରଙ୍ଗଲରେ ଆଗକେ ଇଟା ଅଟକିଛୁଁ ଟିକେ। ଟିଫିନ୍ ନି କରି କିଛି ବି, ବେଲେ ହୋଟେଲ ନୁ ଆମର ନେଇକରି ଆସିଲୁ ପାର୍ସଲ। ଟିକେ ଖାଇଦେସୁଁ ଭାବୁଛୁଁ, ଆଜି ବହୁତ ଜୋର ଭୋକ ଲାଗଲାନ। ବେଲେ ଇଟା ଗସ୍ତଲେ ହୋଟେଲ ଖୋଲିଛୁଁ ଆମେ। ଆଉ ନି ଖାଇଥିଲୁ ପାଏନ୍ ଟିକେ, ମାନେ ଘରୁ ପାଏନ୍ ପିଇ କରି ଖାଲି ଆଇସିଲୁ, ଲେମ୍ବୁ ପାଏନ୍, ଆଉ କିଛି ବି ନି ଖାଇ। ସକାଲୁ ଭୋକ୍ ନି ଲାଗଲା ବିଲକୁଲ ବି। ମନ୍ଦିର ନୁ ଆସିଲୁ ଆଉ ଇଟା ଟିକେ ଏନେ ଖାଇଦେସୁଁ କହୁଛୁଁ। ପୁରା ଝୁମା ଝୁମା ଲାଗିଯାଉଛେ ଗାଡ଼ି ଚଲା, ତମକେ ଲାଗୁଛି ନା? ମତେ ବି ତ। ରାତି ବି ଶୁଇନି ନା। ହଁ, ଲାଇଟ୍ ନି ଥାଇ ବିଲକୁଲ ବି ରାତ ସାରା। ଏଖେନ୍ ଯାକ ବି ଲାଇଟ୍ ନି ଆସିଲା ନ। କେତେବେଲେ ବନାବେ, ଏତେ ପବନ ଧୁକା ଯେ କୁହେରେ ପୁରା। ତ ଆମେ ଟିକେ ଖାଇ ପକାସୁଁ ଏଠାନେ। ଜିଲପି ଖିଆ ଚାଲିଛେ। ଆମେ ଏନେ ଖାଉଛୁଁ, ଲୋକରା ଦେଖୁଛନ୍ ଆମକେ ନା କାଁ। କାଁ ହେଲା ଯେ ବାଟେ ଖାଉଛନ୍ କାଁ ଭାବୁଥିବେ। ବାକି ଏନେ ଖାଇବାର ଟାଇମ୍ ନି ଥାଇ। ଆଉ ଏଖେନ୍ ବହୁତ ଜୋର, ହଁ, ଆଉ ବହୁତ ଜୋର ଏଖେନ୍ ଭୋକ, ମୁଇଁ ଖାଇବି କା ଜିଲପି। ଏଖେନ୍ ବହୁତ ଜୋର ଭୋକ ଲାଗଲା ବେଲେ ବାଧ୍ୟ ହେଇକିରି ଆମକେ ଅଟକି ଲାଗଲା, ନାଇଲେ ଆମେ ଭାବୁଥିଲୁ ରୁମ୍ ନେ ଯାଇକିରି ଖାଇମୁ, ବାକି ଘରନୁ ଉଜଲପୁର ନୁ କୁତରା ଯିବାଟା ବି ବହୁତ ମୁସ୍କିଲ ହେ, ମାନେ ଖାଲି ପେଟେ, ସେଥିଲାଗି ଖାଇ ପକଉଛୁ। ଏଖେନ୍ ଖରା ବି ଜୋର ହେଲାନ ନା। ଖରା ଜୋର ହେଲାନ, ଗରମ ଲାଗୁଛେ ବହୁତ। ଜଲ୍ଦି ନ ଖାଇ ଖୁଆ କରି ବାହାରି ପଡ଼ସୁଁ ଫେର୍। ରୁମ୍ ଆସଲା ପରେ ଆଉ କିଛି ସୁଟ୍ ନି କରି। ଲାଇକ୍, କମେଣ୍ଟ, ସେୟାର କରବେ ଭିଡିଓ ମାନକେ। Bye bye.